Hey everyone, good morning. Welcome back to my another vlog. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ସମସ୍ତେ ବହୁତ ଭଲ ଅଛୁ। ତ ଆଜି ସୋମବାର, ତ ମୁଇଁ ଦୁଇ ପାଲି ହେଲାନ ମନ୍ଦିର ନାଇଁ ଯାଇ ପାରୁଥି, ତ ଆଜି ରେଡ଼ି ହେଇଛେ ଯିବାର୍ ଲାଗି। ତ ମୋର ଦିଦିମାନେ ସମସ୍ତେ ବାହାରିଛନ୍, ଆମେ ଏକା ସାରି ସମସ୍ତେ ଯିମୁ। ସେମାନେ ଯାଉଥିଲେ ଦୁଇ ପାଲି ହେଲାନ, ହେଲେ ମୁଇଁ ନାଇଁ ଯାଇ ପାରୁଥି, ଆଉ ଆଜି ବାହାରିଛେ। ଆଉ ଇଏ ବି ଯାଇଛେ ତାର ଫ୍ରେଣ୍ଡ ଘରକେ, ତାହାକେ ରେଡ଼ି କରିଦେଇଛେ, ଗଲାବେଲେ ନେଇକି ଯିମି। ଆଉ ସବୁ ସାମାନ ବାହାର କରିଦେଲିନ, ଯେନ୍ ନେବାର ଅଛେ ମନ୍ଦିରକେ। ଆଉ ମୁଇଁ ରେଡ଼ି ହେଇଯାଇଛେ। ଆଉ ତାପରେ ଶ୍ରାବଣ ମାସେ ଗ୍ରୀନ୍ ସବୁ ପିନ୍ଧଲେ ବହୁତ ଶୁଭ କହେସନ୍, ତ ସେଥିର୍ଲାଗି ମୁଇଁ ଗ୍ରୀନ୍ ସବୁ ପିନ୍ଧିଛେ ଆଜି। ଆଉ ମୁଇଁ ପହେଲା ନାଇଁ ଜାନିଥି କି, ଯେତେବେଲେ ଆସଲି ମୁଇଁ ଜାନଲି କି ଶ୍ରାବଣରେ ଗ୍ରୀନ୍ ପିନ୍ଧବାର କଥା ଆଉ ପିନ୍ଧଲେ ବହୁତ ଭଲ୍ ବୋଲି, ତ ପିନ୍ଧିଛେ ଏଇଟା। ଆଉ ଇନର୍ ମନ୍ଦିର କେନ୍ତା ଥିସି କାଣା, ଆପଣମାନଙ୍କୁ ତ ଭିଡ଼ିଓରେ ଆଗରୁ ଦେଖେଇଛେ, ଆଉ ଚେକ୍ କରିପାରୁନ୍ ଯେନ୍ ଯେନ୍ ମାନେ ନାଇଁ ଦେଖି। ଆଉ ତଥାପି ଆଜି ଦେଖାମି ଆମେ ମନ୍ଦିର କେନ ଅଛେ କାଣା ଆଉ କେନ୍କେ ଯିମୁ ଯେ, ଆଉ ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖୁନ୍, ଫେର୍ ମନ୍ଦିର ଯାଇକରି କଥା ହେମା। ତ ଦେଖୁନ୍, ଇନୁ ଆମେ ପଲେଇ ଆସ୍ଲୁନ ମନ୍ଦିର, ଆଉ ଆମେ କଥା ହେଇଥିଲୁ ଦିଦିମାନେ ସମସ୍ତେ ମିଶିକି ଆସ୍ଲୁ। ଆଉ ଇମାନେ ସବୁ ପାଲି ଆସୁଛନ୍, ହେଲେ ମୁଇଁ ନାଇଁ ଆସି ପାରୁଥାଇ। ଆଉ ୟୁ ବି ତାର୍ ମାନେ ଲେଟ୍ରେ ବି ଉଠ୍ସି, ଆଉ ହେନ୍ତି ବି ସକାଲୁ ନାଇଁ ଆସୁନ୍, ଟିକେ ଲେଟ୍ରେ 10 ବଜେ ଆଡ଼େ ବି ଆଏସନ୍ ଇମାନେ। ତାର୍ ମାନେ ଲେଟ୍ ଉଠ୍ସି, କାମ୍ ଥିସି ତ ଆସି ନାଇଁ ପାରୁଥାଇ। ତ ସବୁବେଲେ ତ କାମ୍ ଥିବା, ତ ଭାବଲି ଫାଷ୍ଟ ପାଲି ଏକା ଆସ୍ବାର ମୋର୍ ବହୁତ ଇଚ୍ଛା ଥିଲା, ନାଇଁ ଆସି ପାରଲି। ତ ଏଇଟା ଆସ୍ଲୁ ଦେଖୁନ୍, ଆଉ ଇନୁ ମନ୍ଦିରରେ ପଣ୍ଡିତ ନାଇଁ ଥାନ୍, ନିଜେ ନିଜେ ଏକା ପୂଜା କରବ ସବୁ। ଆମର୍ ଆଡ଼େ କେନ୍ତା ପଣ୍ଡିତ ଶ୍ଲୋକ ଫ୍ଲୋକ ସବୁ ପଢ଼ିକରି ମସ୍ତ ପୂଜା କରିଦେସନ୍, ହେଲେ ଇନୁ ଶିବଲିଙ୍ଗ ସବୁ ରଖା ହେଇଥିସି। ସମସ୍ତେ ଆସ୍ବ, ନିଜେ ନିଜେ ତାର୍ ମାନେ ପୂଜା କରିକି ଯିବ। ଆଉ ଗଣେଶ ପୂଜା ତାର୍ ମାନେ ଆଉ ଯେନ୍ ଜନ୍ମାଷ୍ଟମୀ ହେସି, ହେଟା ମାନେ ସବୁ ପଣ୍ଡିତ ଏକା ପୂଜା କରସନ୍। ଆଉ ଯେନ୍ ଯାଏସୁଁ ବଢ଼ିଆ। ଆଉ ଇନୁ ଛୋଟ୍ ଛୋଟ୍ ମନ୍ଦିର୍ ମାନେ ପାଖେ ଆଖେ ଯେନ୍ ଥିସି, ଇଟା ମାନେ ନିଜେ ନିଜେ ଏକା ପୂଜା କରବ। ସବୁ ଖୁଲା ଥିସି 24 ଘଣ୍ଟା, ଯେତେବେଲେ ବି ଆସ୍ବ ଭଗବାନଙ୍କୁ ଦର୍ଶନ କରିକି ଯିବ। ତ ଦେଖୁନ୍, ଇନୁ ମୁଇଁ ପୂଜା ପୂଜି କରିକି ବାହାରି ଗଲିନ। ଆଉ ମନ୍ଦିର୍ ମାନଙ୍କର୍ ଭିତରେ ଧୂପ୍ କୋହଲା ଦୀପ ଲାଗି ତାର୍ ମାନେ ଛୁଆମାନେ ବି ବିତବିତାସନ୍, ତ ୟୁ ବି ଭିତରେ ନାଇଁ ରହି ବାହାରେ ସେ ଖେଲୁଛେ ମସ୍ତ। ଆଉ ମୁଇଁ ପୂଜା ପୂଜି କରିକି ଇଟା ଆସ୍ଲିନ ବାହାରକେ। ଆଉ ଦିଦିମାନେ ପୂଜା କରୁଛନ୍, ତାପରେ ଆମେ ପୂଜା ପୂଜି କରି ସାରଲେ ଯିମୁ। ଆଉ ବଢ଼ିଆ ଲାଗ୍ସି ଏରିଆ, ତାର୍ ମାନେ କ୍ୟାମ୍ପସଟା ବହୁତ ବଢ଼ିଆ ଲାଗ୍ସି। ତାର୍ ମାନେ ଚାଲବାର୍ ସୁବିଧା, ୱାକ୍ ବି କରବ ମସ୍ତ, ତାର୍ ମାନେ କିଛି ଡର୍ ଭୟ କିଛି ନାଇଁ, ବହୁତ ସିକ୍ୟୁରିଟି ଭିତରେ ଆମେ ରହେସୁଁ, ହେନ୍ତା କିଛି ବି ଡର୍ ନାଇଁନ। ତ ଦେଖୁନ୍, ଇନୁ ସବୁ ଛୋଟ୍ ଛୋଟ୍ ମହାପ୍ରଭୁ ମାନେ ବାହାର୍ ମାନକୁ ବି ଅଛନ୍, ଯେନ୍ ପୂଜା କରୁଛନ୍ ସମସ୍ତେ। ଆଉ ଫୁଲ୍ ଗଛ୍, ବେଲ୍ ଗଛ୍, ବେଲ୍ ପତର୍ ଆରାମସେ ସବୁ ମିଲି ଯାଏସି ବଢ଼ିଆ। ଇ ଭିତରେ ଏକା ଚପା ଫୁଲ୍ ଗଛ୍ ଅଛେ, ବେଲ୍ ଗଛ୍ ଅଛେ ସବୁ। ତ ଇନୁ ପତର୍ ପୁତରା ସବୁ ତୁଲି ଦେବ, ଫୁଲ୍ ତୁଲିକି ମସ୍ତ ଆରାମସେ ପୂଜା କରବ। ଆଉ ଦେଖୁନ୍, ପୂଜା ପାଠ୍ ସବୁ ସରିଗଲାନ, ଆଉ ଆମେ ପଲେଇ ଆସ୍ଲୁନ। ଆସିକି ଖାନାର ତିଆରି କଲିନ ଏଇଟା ମୁଇଁ। ଆଉ ସକାଲୁ ଗୁରସ୍, ଚୁଡ଼ା, କଦଲୀ ଏକା ମିଷ୍ଟର ପୁରୋହିତ ଲାଗି କରିଥିଲି, ସେ ଖାଇକି ଗଲେ। ଆଉ ଆମେ ବି ଗୁରସ୍, ଚୁଡ଼ା, କଦଲୀ ଖାଇଦେଲୁ। ଆଜି ସାଧା ସିମ୍ପଲ୍ ଥିଲା ବ୍ରେକଫାଷ୍ଟଟା। ଆଉ ଇଆଡ଼େ ମୁଇଁ ଦେଖୁନ୍ ପନିର୍ ଥିଲା, ପନିର୍ ଆନିଥିଲୁ, ତ ପନିର୍କେ ଇନୁ ତରକାରୀ କରିଦେମି। ଆଉ ଇଆଡ଼େ ଇଣ୍ଡକ୍ସନ୍ରେ ଭାତ ବସେଇଛେଁ। ଇଣ୍ଡକ୍ସନ୍ରେ ଭାତ, ଡାଲି ସବୁ ସିଝା ସୁଝିଟା ହେଇଯାଏସି ବଢ଼ିଆ। ଆଉ ଗ୍ୟାସ୍ରେ ତରକାରୀ ତୁରକୁରା କରିଦେସି, ଖାନା ଜଲ୍ଦି ବନିଯାଏସି। ଆଉ ସବୁ ସକାଲର୍ କାମ୍ ସାରିକି ଆମେ 10:20 ଆଡ଼େ ବାହାରିଥିଲୁ ମନ୍ଦିର୍, 10:15, 10:20 ଆଡ଼େ। ତ ଆସୁନ୍ ଆସୁନ୍ ହେଇଗଲା 11:30। ତ ଯେନ୍ତା ହେଲେ ବି ଅଧା ଘଣ୍ଟା ଉପରେ ଲାଗିଯାଏସିନ। ତ 11:30 ଉପରେ ହେଇଗଲାନ, ଏଇଟା 12 ପାଖାପାଖି ହେଇଗଲାନ। ଏଇଟା ମୁଇଁ ଖାନା ବନା ଷ୍ଟାର୍ଟ କରୁଛେଁ। ଆଉ ଭାତ ତ ସିଆଡ଼େ ହେଇଯିବା ସାଙ୍ଗେ ସାଙ୍ଗେ, ଇଆଡ଼େ ପନିର୍ କରିଦେମି, ଦହି ଅଛେ, ବୁନ୍ଦି ଅଛେ, ଦହି ବୁନ୍ଦି କରିଦେମି। ଆଉ ଇନୁ ପନିର୍କେ ହାଲକା ଫ୍ରାଏ କରିକି ଏଇଟା ମସଲା ତାର୍ ମାନେ କଷିଦେମି, ଆଉ ପନିର୍ ବି ହେଇଯିବା। ଆଉ ମୁଇଁ କହିଥିଲି ଆପଣମାନଙ୍କୁ ୟୁଭିର ଦିହି ଖରାପ ଥିଲା ବୋଲି, ହେଲେ ଆମେ ନେଇଥିଲୁ ହସ୍ପିଟାଲକେ। ତ ଡକ୍ଟର କହିଲେ କାଣା କି ଜର୍, ଥଣ୍ଡା ଜର୍ ହେନ୍ତା କିଛି ନାଇଁ ସେ। ଆଉ ଆଜି ତାର୍ ବଡି ସାରା କାଣା କି ଗୁଡ଼େ ଆଉ ପାଦେ ଟିକେ ଲାଲ୍ ଲାଲ୍ ଭୁରି ଭୁରି ବାଗିର୍ ହେଇଗଲା, ତ ଆମେ ଡରି ଯାଇଥିଲୁ କି ମେଡିସିନ୍ ମେଡିସିନ୍ କାଣା ରିଆକ୍ସନ୍ କଲା କେଁ ବୋଲି। ଜର୍ ହେଇଥିଲା ତ ପାରାସିଟାମଲ୍ ଆମେ ଦେଇ ଦେଇଥିଲୁ, ତ ରିଆକ୍ସନ୍ କାଣା କଲା କେଁ ବୋଲି ଡରି ଯାଇଥିଲୁ। ହେଲେ ଡକ୍ଟର ନିକେ ନେଇଥିଲୁ ତ କହିଲେ ଇଆଡ଼େ ତ ଏନ୍ତା ଚଲୁଛେ ଛୁଆମାନଙ୍କୁ ସବୁ, ଆଉ ସ୍କୁଲ ସ୍କୁଲା ଯାଉଛେ ବେଲେ ସେନୁ କାଣା କି ଡେଗି ଆସିଛି କହିଲେ। ତ ସ୍କୁଲ ସ୍କୁଲା ତ ଆମେ ନାଇଁ ଯିବା, ବାହାରକେ ପାର୍କରେ ଖେଲସି ସନ୍ଧ୍ୟା ଟାଇମ୍ରେ ଛୁଆମାନଙ୍କର ସାଙ୍ଗେ କହେଲୁ। ତ ହଁ, ହେନୁ କାରଟା ଡେଗି ଆସିଥିବା, ଏଇଟା ଡେଗସି ଏନ୍ତାଟା କହେଲେ। ଆଉ ମେଡ଼ିସିନ୍ ମେଡ଼ିସିନ୍ ସବୁ ଦେଇଛନ୍। ଆଉ ଇହାଦେ ତାର୍ ଦିହି ପା ସବୁ ବଢ଼ିଆ ଅଛେ। ଆଉ ମସ୍ତ ଖେଲୁଛେ ବି। ଆଉ ଛୁଆମାନଙ୍କର ଦିହି ଦୁହା ଟିକେ ଖରାପ ଥିଲେ ଖାନା ପିନା ବି ନାଇଁ କରନ୍। ଦିନେ ତ ବିଲକୁଲ ଖାନା ପିନା ନାଇଁ କଲା। ଆଉ ଇହାଦେ ତାର୍ ମାନେ ମେଡ଼ିସିନ୍ ଖାଇଲା ଉତାରୁ ଖାନା ପିନା ବଢ଼ିଆ କରୁଛେ। ଇହାଦେ ତାର୍ ଦିହିଟା ଭଲ୍ ଅଛେ। ତ ଦେଖୁନ୍, ଇନ ମୁଇଁ ଦହି ବୁନ୍ଦି କରିଦଉଛେଁ। ଆଉ ଘରେ ବେସନ୍ ଥିଲେ ମୁଇଁ ବୁନ୍ଦି ଛାନି ଦେସି, ହେଲେ ଇଟା ବାହାରୁ ଆନିଛୁଁ। ଘରର୍ ବୁନ୍ଦି ଛାନିକି ଦହି ବୁନ୍ଦି କଲେ ବେଶୀ ଟେଷ୍ଟ ଲାଗ୍ସି। ତାର୍ ମାନେ ବେସନ୍କେ ଗୁଲି କରି ମୁଇଁ ବୁନ୍ଦି ଛାନ୍ସି। ବୁନ୍ଦି ଆକ୍ଚୁଆଲି ଇନ ସେ ନମକିନ୍ ବାଲା ବୁନ୍ଦି ମିଲୁଥିଲା ପହେଲା, ତ ଆମେ ଏନ୍ତା ପ୍ଲେନ୍ଟା ଅର୍ଡ଼ର ଦେଇଥିଲୁ। ଆକ୍ଚୁଆଲି ସାମାନ୍ ମାନେ ଯେନ୍ ମିଲସି, ଇନୁ ସବୁ ଷ୍ଟେଟ୍ର ଲୋକ୍ ମାନେ ଥିସନ୍ ବେଲେ ସବୁ ଯାହା କହେବ ଆନି ଦେସନ୍ ବାହାରୁ, ଭିତରେ ତ ସବୁ ମିଲି ଯାଏସି। ହେଲେ ପହେଲା ଯେତେବେଲେ ଦହି ବୁନ୍ଦି କରିମୁ ବୋଲି ବୁନ୍ଦି ଆନୁଥିଲୁ, ସେତେବେଲକେ ସେ ନମକିନ୍ ଖଟା ମିଠା ବୁନ୍ଦି ମିଲେ ବେଲେ ଦହି ବୁନ୍ଦି ବିଲକୁଲ ବି ଟେଷ୍ଟ ନାଇଁ ଲାଗେ, ଏନ୍ତା ସିମ୍ପଲ୍ ବୁନ୍ଦି ନାଇଁ ମିଲେ। ତ ମୁଇଁ ଘରେ ଏକା ବେସନ୍କେ ଗୁଲିକି ବୁନ୍ଦି ଛାନିକି ଦହି ବୁନ୍ଦି ବନଉଥିଲି। ତ ସବୁବେଲେ ତ ନାଇଁ କରି ହୁଏ, ବୁନ୍ଦି ଥିଲେ କାଣା କି ଫଟାଫଟ ବନି ଯାଏସି। ତ ସେନୁ ଅର୍ଡ଼ର ଦେଇଥିଲି ମୁଇଁ, ଏନ୍ତା ସାଧା ବୁନ୍ଦି ଦେଖେଇଥିଲି ତାଙ୍କୁ ଫଟୋ କି ଏନ୍ତା ବୁନ୍ଦି ଆନିବ ଦହି ବୁନ୍ଦି ଲାଗି। ବେଲେ ଯାହା ବି କହେବ ଯାଣା ଦରକାର, ଦୁକାନ ବାଲେ ବାହାରୁ ଆନି ଦେସନ୍। ବେଲେ ଏଥର ସେ ବୁନ୍ଦି ଆନିଥିଲେ ବେଲେ ସୁବିଧା ହେଇଯାଏସି, ଇହାଦେ ଆନିକି ଫଟାଫଟ ବୁନ୍ଦି ଥିଲେ ବନେଇ ଦଉ। ତ ଇନ ଦହି ଫ୍ରେଶଟା ଥିଲା ପୁରା। ଆଉ ଦହି ବି ମୁଇଁ ଘରେ ତାର୍ ମାନେ ଜମେଇ ଦେସି। ଗୁରସ୍, ଦହି, ମହି ସବୁ ହେଇଯାଏସି, ମୋର୍ ଘିଅ ବି ବାହାରି ଯାଏସି। ବେଲେ ସବୁ ମୁଇଁ ଘରେ ଏକା କରିଦେସି। ଆଉ ଫ୍ରେଶ୍ ଦହି ଘରଟା ବେଶୀ ଭଲ୍ ଲାଗ୍ସି। 2 ଦିନ୍ 3 ଦିନ୍ ତ ଖାଇ ହେସି, ବେଶୀ ଦିନ୍ ହେଲେ ଖଟା ଆସିଗଲେ ଆଉ ଭଲ୍ ନାଇଁ ଲାଗେନ। ତ ଦେଖୁନ୍, ଇନ ଦହି ବୁନ୍ଦି ବି ହେଇଗଲାନ, ଆଉ ଛୁଙ୍କ୍ ମାରିକି ସେନ ସେଥି ପକେଇଦେମି। ଆଉ ଦହିର ଆଇଟମ୍ ମାନେ ସବୁ ବଢ଼ିଆ ଲାଗ୍ସି। ଆଉ ଦହି ଥିଲେ ତାର୍ ମାନେ ଗୁଟେ ବାହାରି ଯାଏସି ନ ଆଇଟମ୍ଟେ, ଦହି ବୁନ୍ଦି କରିଦିଅ କି ଦହି ବାଇଗନ୍ କରିଦିଅ କି ଦହି ଭେଣ୍ଡି। ଆଉ ଦହି ଆଇଟମ୍ ଆମେ ତାର୍ ମାନେ ବହୁତ ଖାଇସୁଁ। ଦହି ମହି ମିଷ୍ଟର ପୁରୋହିତଙ୍କର ବି ବହୁତ ପସନ୍ଦ। ତ ମଝି ମଝି ଦହି ବୁନ୍ଦି, ଦହି ବାଇଗନ୍ ବି କରସି। ଦହି ବାଇଗନ୍ ବି ମତେ ବହୁତ ବଢ଼ିଆ ଲାଗ୍ସି। ଆଉ ୟୁବି ବି ଦହି ବହୁତ ପସନ୍ଦ ତାହାକେ। ଖାଲି ଭାତ ଡାଲି କି ଆଲୁ ଭଜା ଟିକେ ଆନିଛ ଆଉ ଦହି ବି ଆନିଛ ବେଲେ ବଢ଼ିଆ ତାର୍ ମାନେ ଖାଇଦେସି। ଖାଇବାର୍କେ ବହୁତ ପସନ୍ଦ କରସି ଦହି। ହେଲେ କାଁ କରବ, ଦହିଟା ଥଣ୍ଡା ହେସି ଛୁଆମାନଙ୍କୁ ଦେବାର୍ ଲାଗି। ଇଏ ଦେଖୁନ୍, ଇଆଡ଼େ ମୋର୍ ପନିର୍ ତରକାରୀ ହେଇଗଲାନ, ଇଆଡ଼େ ଦହି ବୁନ୍ଦି ଆଉ ମୁଗ୍ ଦାଲ୍ ଟିକେ ବସେଇଦେମି, ଇଣ୍ଡକ୍ସନ୍ରେ ହଉଥିବା। ଆଉ ଦିଦି, ଯେନ୍ ଦିଦିମାନଙ୍କର ସାଙ୍ଗେ ଆମେ ଯାଇଥିଲୁ ମନ୍ଦିର, ସେ ଦିଦି କହିଲେ କି ଆମର୍ ଗାର୍ଡେନରେ ମାଖନ୍ ଶାଗ୍ ହଉଛେ। ତ ଏନ୍ତା କଥା ପଡ଼ଲା, ତାର୍ ମାନେ ଇହାଦେ ମାଖନ୍ ଶାଗ୍ର ସିଜନ୍ ଏ, ବର୍ଷା ମାସେ ବହୁତ ବଢ଼ିଆ ଲାଗ୍ସି। ତ ଆମର୍ ଗାର୍ଡେନରେ ଅଛେ ବେଲେ, ତ ଇନୁ ତ ମୁସ୍କିଲ୍ ଏ ମିଲବାରଟା। ମାଖନ୍ ଶାଗ୍ ତ ବାହାରେ ନାଇଁ ମିଲେ, ଯାର୍ ଯାର୍ ମାନେ ଗାର୍ଡେନ୍ ମାନେ କରିଛନ୍, ତାର୍ ମାନେ ମିଲି ଯାଏସି। ତ ମୁଇଁ କହିଲି ଦିଦି କି ଆମେ ମାଖନ୍ ଶାଗ୍ ଖାଏସୁଁ, ଆମର୍ ଓଡ଼ିଶାରେ ସମସ୍ତେ ଖାଏସୁଁ, ବହୁତ ଟେଷ୍ଟ ଲାଗ୍ସି। ତ ମୁଇଁ ନେଇ ଆସ୍ମି ତମର୍ ଘରକେ କହିଥିଲି। ହଁ, ବହୁତ ସାରା ମାଖନ୍ ଅଛେ, ନେଇ ଆସ୍ବ କହିଥିଲେ। ତ ମୁଇଁ ମନ୍ଦିର୍ନୁ ଆସିକରି ଚେଞ୍ଜ କରିକି ମାଖନ୍ ଶାଗ୍ ପହେଲା ନେଇଗଲି ତାକର୍ ଘରକେ। ତ ଆନ୍ଲି। ଦେଖୁନ୍, ଇନୁ ଜହ୍ନି ବି ଥିଲା ମୋର୍ ପାଖେ, ଆଉ ମାଖନ୍ ବି ପୁରା ପାଚଲାଟା ଥିଲା। ବହୁତ ଦିନୁ ନାଇଁ ଖାଇବାର୍ ମାଖନ୍ ଶାଗ୍। ଗଲା ଥର ଅଗଷ୍ଟ ମାସେ ଏନ୍ତା ମୋର୍ ଶାଶୁ ଆସିଥିଲେ ଇନକେ, ମା ଆସିଥିଲେ, ତ ଆମର୍ ଇ ପଡ଼ୋଶୀ ପାଖ୍ ଗୁଟେ ଯାଇଥିଲେ ତାକର୍ ନିକେ, ତାର୍ ମାନେ ତାକର୍ ଗାର୍ଡେନରେ ମାଖନ୍ ଶାଗ୍ ଅଛେ ବୋଲିଥିଲେ। ତ ମତେ ପଚରିଥିଲେ, ମାଖନ୍ ଶାଗ୍କେ କାଁ ବୋଲସନ୍ ହିନ୍ଦୀଥି କହ, ମୁଇଁ ମାଗି ଆନ୍ମି ବୋଲିଥିଲେ। ତ ମୁଇଁ କଦ୍ଦୁ ପତ୍ତା ବୋଲିଥିଲି। ତ ତାକର୍ ଘରକେ ଯାଇଥିଲେ ଆଉ ଆନିଥିଲେ, କଦ୍ଦୁ ପତ୍ତା ଥୋଡ଼ା ଦୋ ବୋଲି। ତ ମା ଆସିଥିଲେ, ମାଗିକରି ଆନିଥିଲେ, ତ ଆମେ ଖାଇଥିଲୁ 2-3 ଦିନ ପୁରା ଲଗାତାର। ତ ସେତେ ଦିନୁ ଏକା ମୁଇଁ ନାଇଁ ଖାଇଥାଇ, ତାପରେ ଇଟା ସିଜନ୍ ଆସିଛେ। ତ ଇ ଦିଦି ବି କହେଲେ ଏନ୍ତା, ତ ମୁଇଁ ଗଲି ସାଙ୍ଗେ ସାଙ୍ଗ୍। ଆଉ ଏନ୍ତା ଦେଶୀ ଖାନା ଖାଇବାର୍ ଲାଗି ପତର୍ ଶାଗ୍ ମାନେ ବହୁତ ବଢ଼ିଆ ଲାଗ୍ସି ମତେ। କୁଲିର୍ ଶାଗ୍ ହଉ କି ମାଖନ୍ ଶାଗ୍। ଆଉ ମୁଇଁ ତ ଏନ୍ତା ବନାସି ମାଖନ୍ ଶାଗ୍, ଚିନି ଆଉ ନୁନ୍ ଟିକେ ଆଉ ଗୁରସ୍ ଦେଇକି। ଆପଣମାନେ କେନ୍ତା ବନାସନ୍ ଯେ କମେଣ୍ଟ କରିକି ବତାବେ। ଆଉ ଦେଖୁନ୍, ଇନ ବନ୍ଧାକୋବି ଥିଲା, ବନ୍ଧାକୋବି ତାୱାଥି ଗୁଟେ ତାର୍ ମାନେ ଚଟୁ ହେଇଗଲା, ଆଉ ଭାଜିଦେଲି ଇନ ପିଠଉ ପୁଠା ଦେଇକି। ଆଉ ଆଜି ହେନ୍ତା ହେନ୍ତା କରିକି ବହୁତ ଆଇଟମ୍ ହେଇଗଲାନ। ଆଉ ଇଆଡ଼େ ଦେଖୁନ୍, ୟୁଭିର୍ ଲାଗି ଗୁଟେ ସାଇକେଲଟେ ଅର୍ଡ଼ର କରିଥିଲୁ, ତ ସେଟା ଆଜି ଆସ୍ଲା। ଏକ୍ଚୁଆଲି ଇ ସାଇକେଲ ଆମେ ବର୍ଥଡେରୁ ଅର୍ଡ଼ର କରମୁ ଭାବୁଥିଲୁ, ହେଲେ ବର୍ଥଡେ ତାର୍ ସରଲା କି ମୁଇଁ ଘରକେ ସାଙ୍ଗେ ସାଙ୍ଗେ ପଲେଇଥିଲି। ଦାଦାର ଏଙ୍ଗେଜମେଣ୍ଟ ଥିଲା ବେଲେ ଆର ଦିନ ବାହାରିକି ମୁଇଁ ପଲେଇଥିଲି। ବେଲେ ଅର୍ଡ଼ର କରମୁ କରମୁ ବୋଲିକି ଆମେ ପାସରି ଦେଇଥିଲୁ। ତ ତାପରେ ଆକ୍ଚୁଆଲି ଏନ୍ତା ସାଇକେଲ ତାର୍ ବଡ଼ା ପସନ୍ଦ। ବହୁତ ଖୁସ୍ ହେଇଯାଉଛେ, ଦେଖୁନ୍ ଚଲାଉଛେ। ବେଲେ ଅର୍ଡ଼ର କର୍ମୁ କର୍ମୁ କହୁଥିଲୁ, ଅର୍ଡ଼ର ନାଇଁ କରିପାରୁଥି। ତ ଏଇଟା 8 ଦିନ ହେଇଗଲାନ ଅର୍ଡ଼ର କରବାର୍, ତ ଆଜି ଆସ୍ଲା ଏଇଟା। ତ ଏଇଟା ସବୁ ଫିଟିଂ ଫୁଟନା କରିଦେଲେନ, ଆଉ ଦେଖୁନ୍ ମସ୍ତ ଖେଲୁଛେ ସେ। ଆଉ ବାହାରେ ବି ତାର୍ ମାନେ ସିମେଣ୍ଟ ଜାଗା ଅଛେ, ବାହାରେ ବି ମସ୍ତ ଚଲେଇ ପାରବା। ତାର୍ ସେ ନିଜେ ନିଜେ ଆପେ ଆପେ ଭିତରେ ମସ୍ତ ଏନ୍ତା ଖେଲୁଥିସି, ସବୁ ଖେଲନା ମାନେ ଦେଇଦେଲେ। ଆଉ ଇହାଦେ ତାର୍ ଦିହି ପା ବି ଟିକେ ଭଲ୍ ହେଲାନ। ଇଟା ଥିଲା ଆଜିର ଭିଡ଼ିଓ, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା, ବାଏ ବାଏ।